PVR fighter ଲାଗିଛେ, ଫାଇଟର ଦେଖମା ଏବେ। ଚନ୍ଦ୍ରଯାନ 3। ଜୟ ଶ୍ରୀ ରାମ। ତ ହେ ଗାଇଜ, ଆମେ ପହଞ୍ଚିଛୁ ରାୟପୁର, ଦେଖିପାରୁଥିବେ ଆମେ ସିଟି ସେଣ୍ଟର ନ ଅଛୁ। ସିଟି ସେଣ୍ଟର ମଲ୍ ଏବେ ଯିମା, ଫାଇଟର ଲାଗିଛେ, ଫାଇଟର ଦେଖମା ଏବେ ଆମେ। ତିନି ଲୋକ ଆମର କାମ, ଖାନା ପିନା ଖେଇ ଦିନରେ ଏବେ ମସ୍ତ ଯାଉଛୁ, ଇଟା ଚାଲି ଚାଲି ଯାଉଛୁ, ସିଟି ସେଣ୍ଟର ମଲ୍ ପହଞ୍ଚି ଯାଇଛୁ ଏବେ। ସିଟି ସେଣ୍ଟର ମଲ୍ ଦେଖଉଛେ ଆପଣମାନକେ ଏବେ। भोसड़ी का नहीं, क्या बोले ବୋଲସି, ଚିପକି ବୋଲେ ଦେବି। ଇଟା ହଉଛେ ସିଟି ସେଣ୍ଟର ମଲ୍, ଖୁବ୍ ବଡ଼ ଅଛେ। ତ ଫ୍ରେଣ୍ଡସ୍, ଆମେ ଆସିଥିଲୁ ରାୟପୁର ମୁଭି ଦେଖବାକେ, ଫାଇଟର ମୁଭି ଲାଗିଛେ। ତ ଆମେ ତିନ୍ ଲୋକ୍ ଆସିଥିଲୁ, ଏବେ ଯିମା ସିଟି ସେଣ୍ଟର ମଲ୍, 3:30ରେ ମୁଭି ଅଛେ। ସିଟି ସେଣ୍ଟର ମଲ୍ ଦେଖିପାରୁଥିବେ। ଏବେ ଆମେ ଏଣ୍ଟ୍ରି କରମୁ। କେନ ସେ ଥିଏଟର ଅଛେ ଯେ ତ ନାଇଁ ଜାନୁ। ଯିମୁ ଏବେ। ବହୁତ ବଡ଼ ମଲ୍ ଏ, ପୁରା ଖତରନାକ ଅଛେ, ପୁରା PVR ଫିଭିଆର ସବ୍ ଅଛେ ଇନେ। ଗାର୍ଡେନ ଫାର୍ଡେନ ବି ମସ୍ତ, ଘାସ ଫୁସ ବି ବନେଇ ଦେଇଛନ୍। ଫଟୋ ଦୁଇଟା ନେମୁ, ତାପରେ ଯିମୁ ମୁଭି ଦେଖି। ତ ଦେଖିପାରୁଥିବେ, ବଡ଼ଦା ମାନେ ଫଟୋ ସୁଟ୍ କରଛନ୍ ଇ ପାଖେ, ମଲ୍ ପାଖେ। ତ ଫ୍ରେଣ୍ଡସ୍, ଆମେ ଅଲଗା ଆଡ଼େ ପଲେଇ ଯାଇଥିଲୁ, ତାର ଏଣ୍ଟ୍ରିଟା ଅଛେ ସାମନାରେ ଏକା ଅଛେ, ଆମେ ସାଇଡ୍‌କେ ପଲେଇ ଯାଇଥିଲୁ। ତ ସାମନାକେ ଯାଉଛୁ, ଏଣ୍ଟ୍ରି କରମୁ, ଭିତର ଯିମୁ। ତାପରେ ଫାଇଟର ଦେଖି ଯିମୁ। ଏ ଦେଖ, ଫାଇଟର ଗୁଟେ ଯାଉଛେ, ଦେଖ, ଦେଖ, ଚାଇନିଜ ବାର ଦିଶୁଛେ। तो गाइस, यहाँ पर बहुत खरा हो रहा है कि नहीं? ଭାରତ, ଭାରତ ଲେଖା ହେଇଛେ ଏନେ, ମସ୍ତ ଦିଶୁଛେ ପୁରା। ଫଟୋ ଗୁଟେ ନେସି। ତ ଗାଇଜ, ଇଟା ହଉଛେ ଏଣ୍ଟ୍ରି ପଏଣ୍ଟ ମଲ୍‌ର। ଯିମା ହେ ବାଟେ ଏଣ୍ଟ୍ରି ହୋ, ମୁଇଁ ଏକ୍ଜିଟ୍‌କେ ଭାଗି ଯାଉଥିନି, ହେଁ। ରାମ ଭଗବାନର ପାଦୁକା। ଇଟା ହଉଛେ ରାମ ଭଗବାନର ପାଦୁକା। ତ ଆମେ ଏଣ୍ଟ୍ରି କରି ସାରିଛୁଁ। ତ ଗାଇଜ, ଦେଖି ପାରୁଥିବେ, ମଲ୍ ଭିତରେ ରାମ, ଲକ୍ଷ୍ମଣ, ସୀତା ଆଉ ହନୁମାନର ମସ୍ତ ମୂର୍ତ୍ତି କରାହେଇଛେ। ଏନେ ସବୁ ଫଟୋ ସେସନ୍ ଚାଲିଛେ। ତ ମଲ୍‌ଟା ଏନ୍ତା ଅଛେ, ବାହାରୁ ଏତେ ଭଲ୍ ହେଇଛେ, ଭିତରୁ ପୁରା ଚକାଚକ୍ ଖତରନାକ ଦିଶୁଛେ ମଲ୍। ତ ଗାଇଜ, ଏନେ ଦେଖି ପାରୁଥିବେ, ସପିଂ ମଲ୍ ମାନେ ବି ଅଛି, ସପିଂ କରଟେ ପ୍ୟାଣ୍ଟ ସାର୍ଟ, ଲିଭାଇସ୍‌ର 50% ଅଫ୍ ଚାଲିଛେ, ସଫାରିର ଚାଲିଛେ, ଇଆଡ଼େ ଏସ୍କେଲେଟର ଅଛି, ଉପରେ ଉଡଲ୍ୟାଣ୍ଡ, ପିଟର ଇଂଲଣ୍ଡ ଅଛି, ଏଇନେ ପୁରା ଲିଫ୍ଟ ଲାଗିଛି। ତ ଆମେ ଏବେ ବର୍ତ୍ତମାନ ଯାଉଛୁ ଟ୍ରେଣ୍ଡସ୍, ଟ୍ରେଣ୍ଡସ୍ ଦେଖି ପାରୁଥିବେ, ଟ୍ରେଣ୍ଡସ୍ ଭିତରକୁ ଯାଉଛୁ। ଇନେ ସବୁ ପୁରା ଚାଲିଛି, 50%, 30%, 25% ଅଫ୍ ସବୁ ଚାଲିଛି ଏଇଟା, ଦେଖି ପାରୁଥିବେ। ତ ଗାଇଜ, ଉମାଦା ବହଣି ଯାଇଥିଲେ, ମୁଇଁ ଆନି ଯାଉଛେ ଏବେ ଉମାଦାକେ। ଏ ଦେ ବହଣି ଯାଇଥିଲେ ଉମାଦା। ତାକେ କହେଲି ଯେ ଟ୍ରେଣ୍ଡସ୍ ଭିତରକେ ଆସ ବେଲାକେ ଅଲଗା ଆଡ଼େ ପଲେଇ ଯାଉଛନ୍। ତ ଫ୍ରେଣ୍ଡସ୍, ଇନେ ସବୁ ବ୍ରାଣ୍ଡ ଦେଖିପାରେ, ବିଙ୍ଗ ହ୍ୟୁମନ୍, ସ୍କେଚର୍ସ, ଦ ବଡି ସପ୍, ସବୁ ଅଛେ ଇନେ। ତ ଆମେ ସ୍କେଚର୍ସକେ ଟିକେ ଯିମା ଆର୍ ଦେଖମା। ତ ଗାଇଜ, ଏବେ ମୁଇଁ ଯାଉଛେଁ, ଏସ୍କେଲେଟର ଯାଉଛେଁ, ଦେଖି ପାରୁଥିବେ, ଏସ୍କେଲେଟର ଯାଉଛେଁ ଉପର, ଉମାଦା ଉପର ଯାଉଛନ୍ ଆଗେ, ମୋର୍ ନୁ ଆଗେ ଯାଉଛନ୍। ତ ଇଟା କିଲର ରୁକିଜ୍ ଅଛେ, ତ ଆମର୍ ଜନ୍ମେଦା ରୁକିଜ୍‌କେ ଢୁକିଛନ୍, ଫୋନ୍ କରିଛନ୍ ଯେ କହନେ, ଇଟା ରୁକିଜ୍ ଇ ଭିତରେ ଅଛନ୍, ହଁ, ହେ ଦେ, ସେ ପାଖେ ଅଛନ୍ ଜନ୍ମେଦା ରୁକିଜ୍‌ରେ। ତ ଗାଇଜ, ଏବେ ଆମେ ଉପର ଯାଉଛୁଁ। ଜନ୍ମେଦା ଆସ୍ତେ କି ନି ଆଡ଼େ ବୁଆ, ଏଟା ଜନ୍ମେଦା କାଁ କରୁଛନ୍ ଏଇଟା ଦେଖ, ଆସ ବେଲାକେ ନାଇଁ ଆସବାର୍। ଆମେ ଯେ ଜଗିଛୁଁ ଜନ୍ମେଦାକେ। ଆମେ ପହଞ୍ଚି ଗଲୁ ନା, ଜନ୍ମେଦା ନାଇଁ ଆସବାର୍। ଇଟା ଗୋଟେ କାଁଟା ଆଡ଼େ ବୁଆ, ମସାଜ ଫସାଜ ବାର ଇଟା ଗୋଟେ। ତ ଗାଇଜ, ଇଟା ଦେଖି ପାରୁଥିବେ, ଆମେ PVRକେ ପହଞ୍ଚି ଯାଇଛୁ ଫାଇନାଲି। ଏବେ ଫାଇଟର ଟିକେଟ କାଟମା ଆର୍ ତାପରେ ଯିମା ଫାଇଟର ଦେଖି। ଦେଖି କେନ୍ତା ଭିଡ଼ ଅଛି ଦେଖି ପାରୁଥିବେ। PVR fighter ଲାଗିଛେ, ଫାଇଟର ଦେଖମା ଏବେ। ତ ଆମର୍ ଟା 2 ନମ୍ବର ନେ ଚାଲିଛେ, ଏବେ ଯିମୁ ଭିତରକେ। ହଁ। ଛନ୍ ଚାଲୁ ହଉଛି, ଚାଲ। We want to end the gruesome, here's the will, your image is watching this. ତ ଫ୍ରେଣ୍ଡସ୍, ଏବେ ଇଣ୍ଟରଭଲ୍ ହେଇଛେ, ମୁଇଁ ତ ଶୁଇ ଦେଇଥିଲି ନା ଭିତରେ। अजय, ये फिल्म तो पक्का सुपरहिट है, फुल ऑन मिर्च मसाला है। हाँ, पर इस खाने में तो टेस्ट ही नहीं है। कोई बात नहीं, इसके टेस्ट को बूस्ट करते हैं। पुष्प स्पाइस बूस्टर। लास्ट चलो। चुने हुए खास मसालों से बना एक मैजिकल मसाला। लोग मानेंगे जरूर, ये मेरा दीवानापन है। ତ ଆମର୍ ମୁଭି ସରଲା, ଏବେ ଆମେ ତଲ୍‌କେ ଯାଉଛୁଁ। ରାଏତ୍ ବି ହେଇଗଲାନା, ଅନ୍ଧାର ହେଇଗଲାନା ପୁରା। ରାମ ମନ୍ଦିର ଇନେ ବନେଇଛନ୍, ଉପରେ ଏନ୍ତା ଅଛି। ଇଟା ରାମ ଭଗବାନ। ଚନ୍ଦ୍ରଯାନ 3। ଜୟ ଶ୍ରୀ ରାମ। ରାୟପୁର city centre. ଇନେ ଫଟୋ ଲାଗି 2024ର ଏଟା ଗୁଟେ କରାହେଇଛେ ଫ୍ରେମ୍।